ନମସ୍କାର। ମୁଇଁ ହଉଛେଁ ସୋମନାଥ। ଆର୍ ଆଜି ଆମର୍ ମା ଚଉରାଶୀଙ୍କର ଗୁଟେ ବଡ଼୍ ଯାତ୍ରା ହଉଛେ। ବିନକା ଆର୍ ଚଢ଼େଇପଙ୍ଗର ମଝିରେ, ସେଟା ବ୍ରିଜ୍‌ର ମଝିର ସେ ଜାଗାରେ ସେ ଯାତ୍ରାଟା ହଉଛେ। ଆର୍ ସେ ଯାତ୍ରାର ହେବାର୍ ମାନେ ହଉଛେ ଆମର୍ ଅଞ୍ଚଳର ସବୁ କିଛି ଲୋକମାନଙ୍କର, ସବୁ ଆବାଳ ବୃଦ୍ଧ ବନିତା ଯାହା ବି ଅଛନ୍, ସମସ୍ତଙ୍କର କିଛି ମଙ୍ଗଳ କାମନା କରବାର୍ ଲାଗି ବହୁତ ଲୋକ୍ ସେ ଜାଗାକେ ଜୁଟସନ୍। ଆର୍ ଆଜି ଆମେ ସେ ଜାଗାକେ ଯିବାକେ ବାହାରିଛୁ ବର୍ତ୍ତମାନ। କାଇଁ ବୋଇଲେ ସେଟା ହଉଛେ ଆମର୍ ମହାନଦୀର ମଝିରେ ଅଛେ, ଯେହେତୁ ସେଟା ଆମେ ହେଥିରେ ଡଙ୍ଗା ମାଧ୍ୟମରେ ଯିମୁ। ଆର୍ ସେ ସବୁ ଜିନିଷ୍‌କେ ଦେଖାବାର୍ ଲାଗି ଆମର୍ ପାଖେ ଅଛନ୍ ଆମର୍ ବାବୁ ରାଇଟର। ହଁ ଆଜ୍ଞା, ନମସ୍କାର। ମୁଇଁ ଆପଣମାନଙ୍କର ପ୍ରିୟ ରାଇଟର ମେହେର। ଆଜି ନଦୀ ମଝିରେ ଥିବା ସାତ ଭଉଣୀ ପୀଠକେ ଆମେ ଯିମା, ଆର୍ ଆପଣ ସମସ୍ତଙ୍କୁ ମୁଇଁ ଦେଖାମି। ଚାଲୁନ୍ ଆଜ୍ଞା। ବର୍ତ୍ତମାନ ଆମର୍ ସାଙ୍ଗେ ଆମର୍ ମନୋଜ ବାବୁ ନିଶାନ ବାଲା, ସେ ବି ଆମର୍ ସାଙ୍ଗେ ଯାଉଛନ୍। ଆର୍ ସେ ଯାତ୍ରାର କିଛି କିଛିଟା ଖବର ବି ତମକୁ ଦେବେ। ଆର୍ ଆମର୍ ଆଗେ ବସିଛନ୍ ଆମର୍ ନୂତନ ବାବୁ, ଯେ କି ପହଲା ସୁଟ୍ କରୁଥିଲେ, ସେ ଆମର୍ ମଙ୍ଗ ସଲକଉଛନ୍। ସେ ମେନ୍ ଡ୍ରାଇଭର ଏକରେ ଅଛନ୍। ଆର୍ ସେ ଆମର୍ ସବୁ କିଛି ଆଗେ ଆଗେ ଯାଇକି ଦେଖାବେ, ଆମେ ସେତକେ ବୁଲମୁ ଆର୍ ସମସ୍ତଙ୍କୁ ପଚରେ ପଚରାକି ଦେଖାମୁ। ଆପଣ ତୁମର ଆମର୍ ଡଙ୍ଗାରେ ପାନି ବେଶୀ ହେଇଯିବାରୁ ଇଟା ପାନିକେ ବି ପକାବାର୍ ପଡୁଛେ। କହୁଛନ୍ ଇଟା, ଯେ କି ଆମକୁ ସବୁ କିଛି ଦେଖାବେ। ମନୋଜ ବର୍ତ୍ତମାନ ଗୁଟେ ଗୀତ ଗାଏବେ, ଯେନ୍ଟାକି ନାଉରିଆ ମାନକୁ ନେଇକିରି ସେ ଗୀତଟା ଅଛେ। ବାବୁ, ଷ୍ଟାର୍ଟ। କଳା ନାଉରୀ ରେ, କଳା ନାଉରୀ, ମତେ କରିଦେ, କରିଦେ ପାରି ରେ, କଳା ନାଉରୀ। ଏ ମତେ କରିଦେ, କରିଦେ ପାରି ରେ, କଳା ନାଉରୀ। ବର୍ତ୍ତମାନ ଆମର୍ ଡଙ୍ଗାର ସ୍ପିଡ୍ ବି ଚାଲି ବସଲାନ, ଧୀରେ ଧୀରେ କରି ମା'ଙ୍କର ପାଖକେ ଆମେ ପହଞ୍ଚିମୁ ବର୍ତ୍ତମାନ। ମହାନଦୀ ତ ଦେଖି ପାରୁଥିବେ, ବ୍ରିଜ୍ ପାଖାପାଖି ଆମେ ପହଞ୍ଚି ପାରିଲୁନୁ। ମା'ଙ୍କର ମନ୍ଦିର ଏତ୍କି ଦୁରିଆ ଅଛେ। ଆପଣମାନେ ସମସ୍ତେ ଦେଖବାକେ ପାଉଥିବେ, ସେ ମା'ଙ୍କର ମନ୍ଦିରକେ କେଡ଼େ କେଡ଼େ ତାମାନେ କଲର୍ ସାଜସଜ୍ଜା ହେଇକି ରଖା ହେଇଛେ। ଏନ କେତେ କେତେ ଲୋକ୍, କେତେ ଦର୍ଶକ ତଥା କେତେ ଆମର୍ ମା'ଙ୍କର ଭକ୍ତମାନେ ସବୁ ସେ ଜାଗାକେ ପହଞ୍ଚି ପଡ଼ଲେନ। ଡଙ୍ଗାରେ ବି ବର୍ତ୍ତମାନ ସୂର୍ଯ୍ୟ ବି ଅସ୍ତ ଅସ୍ତ ହେବାକେ ଯାଉଛନ୍। ଧୀରେ ଧୀରେ କିରି ଆମର୍ ସନ୍ଧ୍ୟାର ଟାଇମ୍ ହେବାକେ ଆସୁଛେ। ଆର୍ ଡଙ୍ଗାର ଗତି ବି ଆମର୍ ଧୀରେ ଧୀରେ କିରି ସ୍ପିଡ୍ ହେଇ ବସଲାନ। ଦର୍ଶନ ଲାଗି ପୁରା ଆକୁଲ ବ୍ୟାକୁଲ ହେଇକିରି ଆମେ ସମସ୍ତେ ଯାଉଛୁ। ଦେଖୁନ୍ ଆଗକେ କାଣା ହଉଛେ। ଚାଲୁନ୍ ଦେଖମା, ଆମେ ଇହାନି ପହଞ୍ଚି ଗଲୁନ ମା ବାଇକାନୀ ମନ୍ଦିର ପାସ୍କେ। ଆଜ୍ଞା, ଆମର୍ ମହାନଦୀ ମଝି ଭିତରେ ସାତବହନୀ ମନ୍ଦିରଟେ ରହୁଛେ ଯେ ସେଟା ଆମର୍ ବୁଢ଼ାମାନେ ଆଗଲ୍ କରି ଆଉଥିଲେ, ଇହାଦେ ଆମେ ତାଙ୍କର୍ ପୁଅମାନେ ଇଟା କରୁଛୁ ଯେ ବହୁତ ଲୋକ୍ ଆଉଛନ୍ ବି ଦର୍ଶନ କରି। ବଏଲେ ପ୍ରତି ବର୍ଷ ଆମର୍ ଫୁସ୍ନି ମନାସୁଁ ବଏଲେ ବହୁତ ଭକ୍ତ ଆଉଛନ୍ ଦର୍ଶନ କରି, ତାଙ୍କର୍ ମନସ୍କାମନା ପୁରା ହେବାର୍ ଲାଗି। ବଏଲେ ସେଥିର୍ଲାଗି ହଜାର ହଜାର ଲୋକ୍ ଆଉଛନ୍ ଦେଖି। ଡଙ୍ଗା ପଟୁଆ ବି ଲଗଉଛୁଁ ଆମେ, ଆଉ ଭୋଗ ପ୍ରସାଦ ବି ଦଉଛୁଁ। ବଏଲେ ସେଥିର୍ଲାଗି ବୋଲିକିରି କିଛି ସୁବିଧା ହେତା ବଏଲେ ଆମର୍ ସାତବହନୀ ମା'ର୍ ଲାଗି ଆଉ ଲୋକ୍ ଭକ୍ତମାନେ ବି ଆଇତେ ଆର୍ ଦର୍ଶନ କରି ପାରତେ। କିଛି ଏଇ ଅସୁବିଧା ହେବାର୍ ଲାଗି ବୋଲିକରି ପୀଠ ଆମର୍ ଇ କିଛି ବ୍ରିଜ୍ ବି ନା ହେଇପାରବାର୍ କି, କି କିଛି ରାସ୍ତା ଟିକେ ନା ହେଇପାରବାର୍ କି, ସେଥିର୍ଲାଗି ବୋଲିକି ଆମେ ଅସୁବିଧା ପାଇଯାଉଛୁ। ହଁ ଆଜ୍ଞା, ଆମେ ପହଞ୍ଚି ଗଲୁ ଆଉ ଦର୍ଶନ ବି କରିସାରିଲୁ ମା'ଙ୍କୁ। ଆସିକରି ମା'ଙ୍କୁ ଦର୍ଶନ କରି ବହୁତ ଖୁସି ଲାଗଲା। ଆଉ ପୁରା ବରଷକେ ଥରେ ଆସି ଯାତ୍ରା, ଆଉ ମଝିରେ ଆସବାର୍ ଲାଗି ସୁଯୋଗ ହିଁ ନାଇଁ ମିଲେ। ଆଉ ଏଇ ଯାତ୍ରାକେ ଆସିକି ବହୁତ ଖୁସି ଲାଗଲା। ଆଉ କଥା ଥି ଅଛି ଯେ ଏଇ ମା'ଙ୍କୁ ଯିଏ ଯାଣା ମାଗସି, ତାଙ୍କୁ ପୂରଣ କରସନ୍ ମା। ଆଉ ମା'ଙ୍କୁ ସଭେ ବିଶ୍ୱାସ ବି କରସନ୍। ମା'ଙ୍କର ବିଷୟରେ ତ ବହୁତ କହିଲିନ। ଚାଲୁନ୍ ଦେଖିଯିମା ମନ୍ଦିରକେ, ଆଉ ମା'ଙ୍କର ଦର୍ଶନ କର୍ମା। ଆଉ ବି ଛୋଟ ଛୋଟ ମନ୍ଦିର ମାନେ ବି ଅଛେ, ସେନ୍କେ ଯାଇକରି ମା'ଙ୍କୁ ଦର୍ଶନ କର୍ମା, ଆଉ ସବୁବେଳେ ଦେଖମା। ଆଉ ଦର୍ଶକ ମାନେ ବି ମା'ଙ୍କର ପାସ୍କେ ଆସିକରି ବହୁତ ଖୁସି ଅନୁଭବ କରୁଛନ୍, ଆଉ ସେମାନେ ବିଶ୍ୱାସ କରୁଛନ୍ କି ମା'ଙ୍କୁ ଯାଣା ମାଗୁଛନ୍ ସେଟା ମିଲବା ବୋଲିକରି। ଆଜ୍ଞା ନମସ୍କାର। ଆଜି ତ ସବୁ ଦେଖଲେ ଆଜ୍ଞା, ସବୁଆଡ଼େ ବୁଲଲୁ ମନ୍ଦିର, ଆର୍ ବହୁତ ଭଲ୍ ଲାଗଲା ବୁଲିକିରି, ମନ ବହୁତ ଶାନ୍ତି ଲାଗୁଛେ। ଗୋଟେ ଶୈବ ପୀଠ ଏଇଟା ଦେବୀ ପୀଠକେ ଆସିକିରି ଆର୍ ବହୁତ କିଛି ନ ଆନନ୍ଦ ଲାଗୁଛେ। ଗୋଟେ ନଦୀ ମଝାରେ ଗୋଟେ ଏଇଟା ପୂଜାଟେ ହଉଛେ, ପୁଷ୍କରିଣୀ ତିଥିରେ ପୂଜାଟା ହଉଛେ। ଆର୍ ବହୁତ ଲୋକଙ୍କର ଭିଡ଼ ସମାଗମ ହଉଛେ। ଆର୍ ବହୁତ ଲୋକର ଆଶା ଅଛେ ଯେ ମାନେ ଏଠି ମା'ଙ୍କର ପାଖେ ଗୁହାରି କଲେ, କିଛି ମାଗିଲେ ସେଟା ପୂରଣ ହଉଛେ। ତ ସେଇ ଆଶା ବିଶ୍ୱାସକେ ରଖିକରି ଆପଣମାନେ ବି ଆସୁନ୍, ଗୁହାରି କରୁନ୍, ମା'ର ଦର୍ଶନ କରୁନ୍। ଏଟା ବର୍ଷକୁ ଥରେ ହଉଛେ। ତ ଆପଣ କେବେ ବି ଚାହିଁଲେ ବର୍ଷକୁ ଆପଣଙ୍କର ଟାଇମ୍ ବାହାର କରିକି ଗୋଟେ ଦିନ ହେଲେ ଆସିକି ମା'ଙ୍କର ଦର୍ଶନ କରିକି ଯାଉନ୍। ଆର୍ ବହୁତ ମନେ ଗୁଟେ ଶାନ୍ତି ଲାଗ୍ବା, ଆର୍ ବହୁତ ଖୁସି ଲାଗୁଛେ। ଆମେ ଆସି ବୁଲିଛୁ, ବହୁତ ଲୋକ ଆଇଛନ୍, ବହୁତ ଲୋକର ଭିଡ଼ ହେଇଛେ, ବହୁତ ଖୁସି ଲାଗୁଛେ ଏଇଟା ଆସିକି ବୁଲବାର୍। ଯେନ୍ ଜାଗାରେ ପୂଜା ହଉଛେ, ଗୁଟେ ମାନେ ମାନ୍ୟତା ଅଛେ ଯେ ଇନୁ ପହେଲା ଫାଷ୍ଟ ପୂଜା ହଉଛେ, ତାରପରେ ମନ୍ଦିରେ ପୂଜା ହଉଛେ। ତ ଇଏ ହେଲେ ଆମର, ତ ଆଜ୍ଞା, ଏଇଟା ହଉଛେ ସେ ମା ସାତ ବହନୀ, ଯେନେ ତାଙ୍କର ସାତଟା ଏଇଟା ଗାତ ହିସାବରେ ପୂଜା ହଉଛେ। ତ ଆମେ ଏଇଟା ବହୁତ ପୁରୁଣାର ମାନ୍ୟତା ଅଛି ଯେ ପ୍ରଥମେ ଇନ ପୂଜା ହଉଛେ, ବାଦରେ ସେନ ପୂଜା ହଉଛେ। ବୋଇଲେ ଆଜ୍ଞା,